ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ତ ଆଜ୍ ସକାଲୁ ଆମେ ଦୁଇ ଭାଇ ଦାଦା ଉଠଲୁ ଆଉ ଏଇଟା ଆମର୍ କେନାଲକେ ପଲେଇ ଆଇଲୁ ଗାଧେଇ ପାଧେଇ କରି ବ୍ରସ୍ ବ୍ରୁସି କରବାର୍ ଲାଗି। ଆଜ୍ ସୂର୍ଯ୍ୟ ଦେବତାର ପଖର ବୋଲି ବହୁତ ଅଛେ ତାର ଲାଗୁଛେ। ପୁରା ସୂର୍ଯ୍ୟ ଯେନ୍ କିସମର ପଖର କରୁଛନ୍, ମୁହଁ କାନ୍ ସବୁ ଚେଇଁ ଯାଉଛେ। ଚାଲ, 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 ଚାଲ। ଇହାନି ଆମେ ପହଞ୍ଚି ଆଇଲୁ ଏଇଟା ଆମର୍ ଗାଧଲା ଘାଟକେ। ଇନୁ ସବୁ ଫ୍ରେଶ୍ ଫ୍ରୁସି ହେମୁ ଆର୍ ଇଆଡ଼େ ପୟାଡ଼େ ବେଲେ ଅଛେ। ଆଉ ଇଟା ଦେଖ ଆମର୍ ଘାଟ, ଇଟା ଦେଖ କେନ୍ତା ହେଇଛେ ଘାଟ ଯେ। ଇଟା ଗାଧଲା ପାଧଲା ଘାଟ, ଆମେ ଏନୁ ଗାଧସୁ। ଇ କାଁ କରୁଛେ ଦେଖ, ଏନୁ ତାର୍ ସାମାନକେ ବାହାର କରି କରି ନେଇଗଲା। ତ ମୁଇଁ ହେଲେ କମ୍ ତାକେ, ମୁଇଁ ବିଲ୍ ମୋର୍ ସାମାନକେ ଧରଲି ଆର୍ ପଲେଇ ଗଲି। ଦେଖ, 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 ମୁଇଁ ଏହାନି ଯାଉଛେଁ ଘାଟକେ ସାମାନକେ ଧରିକରି। ତ ମୁଇଁ ବିଲ୍ ସାମାନକେ ଧରିକରି ପଲେଇ ଆଇଲି ଘାଟକେ। ତ ଇଆଡ଼େ ଦେଖ, ମୁଇଁ ଏନୁ ଥୁଇନେଲି ଆର୍ ଫଦଙ୍ଗ ଫଦଙ୍ଗ ଦେଇକରି ଘାଟକେ ପଲେଇ ଆଇଲି କଲେ କଲେ। ତ ଇହାନି ଦେଖ, ମୁଇଁ ବ୍ରସ୍କେ ଟିକେ ବୁଡ଼େ ବୁଡ଼ା ନେଲି ଆର୍ ପାଏନ୍କେ ତୁନେ ଧରଲି ଆର୍ ପୁଚୁର୍ କଲା ପୁଚକି ନେଲି ଆର୍ ବ୍ରସ୍କେ ରେତି ଇଏ ନେଲି, ଇଏ ରେତି ଇଏ ନେଲି, ଇଏ ରେତି ଇଏ ନେଲି, ଇଏ ନାଇଁ କହନ। ଆର୍ ତାପରେ ଏଟାକେ ଜଲ୍ଦି ଗାଧ୍ ବେଲି ବେଲେ ଇ ଦେଖଲା ଡେଗି ଡେଗି ଗାଧି ନେଲା। ଆର୍ ତାପରେ ମୁଇଁ ବିଲ୍ ଗାଧି ନେଲି ଆର୍ ଫ୍ରେଶ୍ ଫ୍ରୁସି ହେଇନେଲି। ମୁଇଁ ପୁଛି ହେଲି, ମୁଇଁ ବିଲ୍ ପୁଛି ପୁଛା ହେଇନେଲି। ତ ଆଜ୍ ସୂର୍ଯ୍ୟ ଦେବତାର ପ୍ରଖର ବିଲ୍ ବହୁତ ଅଛେ, ଜଲ୍ଦି ଗାଧି ପାଧି କରି ଘରକେ ପଲାମା। ତ ଚାଲ ଯିମା, ଫେର୍ ମିଲମା ନେକ୍ସଟ ବ୍ଲଗ୍ରେ। ଜୁହାର, ଜୟ ମା ସମଲେଇ।